ପ୍ରତାପୀ ଦ୍ରୁମିଲା ସୁତ ମଥୁରା ପୁର ନରେଶ, ବାନ୍ଧିଣ ଘେନି ଯିବେ ଦେବେ ସେ କାଳ ଫାଶରେ। ପ୍ରତାପୀ ଦ୍ରୁମିଲା ସୁତ ମଥୁରା ପୁର ନରେଶ, ବାନ୍ଧିଣ ଘେନି ଯିବେ ଦେବେ ସେ କାଳ ଫାଶ। ପରାଣେ ଯେବେ ଆସ, ଫେରି ଯା ନିଜ ବାସ, କହଇ ଜୟଦେବ ଧ୍ୟାୟିଣ ଚନ୍ଦାପାଦ। ଭବ ସାଗରୁ ପ୍ରଭୁ, ଭବ ସାଗରୁ ପ୍ରଭୁ, ମତେ କି କର ତ୍ରାହି ଯା, ଯା, ଯା ନିଶାଚର। କବାଟେ ଦେନା କର, ମୋ ନାମେ ଡାକୁ କି ପାଇଁ? ଯା, ଯା ନିଶାଚର, କବାଟେ ଦେନା କର, ମୋ ନାମେ ଡାକୁ କି ପାଇଁ? ନା ଗୋ ମାମୁଁ, ମା ଏକଲାଟାର ଭେକଲା ଗୋ, ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏ ନ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ଆର ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣି, ମାଇ ମାଇ ଡାକ କନରେ ଶୁଣି, ଚମକି ଉଠିଲେ ଭାନୁ ଦୋହଲଣି ପଲଙ୍କ ପରେ ବସି। ଆରେ ଉଠ ଲୋ ନଣନ୍ଦ, କେତେ ଯାଉ ନିଦ ନଣନ୍ଦ, ନଣନ୍ଦ। ଚୋର ଆସିଛି ବଇଲେ ଲୋ ନଣନ୍ଦ। ସଖା। ଏ, ଏ, ନନୀ। ହେ, ଉଠ ତ ରେ। ମା, କାଁ ହେଲା ବୋଲୁଛ? ଘର ବୁଡ଼ି ଆଠେ ପାଏନ୍ ହେଇଗଲାନ। କାଁ ହେଲା ଯେ? ମା, ଏତେ ନିଶା ରାତି କେ ଗୁଟେ ଆସିଛନ୍। ହଁ। ଆଉ ଆମର ବାରଦାରେ ମାଇ ମାଇ, ମାଇ ମାଇ ବୋଲିକିରି ଡାକୁଛନ୍। ହେଲା। ମା, କିଆନ୍ ଯେ ଯତ ତାକର ନାଁ ଗାଁ ଟିକେ ପଚରି କରି ଆସ। ତାକର ନାଁ ଗାଁ ପଚରି କରି ଆସମି। ହଁ, ହେଲା। ଯାଉଛେଁ ଲୋ। ଯା। ନା ଗୋ ବାବୁ। କାଁ ହେଲା ଗୋ ନନୀ? ଏ ନା ଗୋ ପିଲା। କାଁ ହେଲା ଗୋ ଟୁକେଲ? ଏ ନା ଗୋ ଲୋକ୍। କାଁ ହେଲା ଗୋ ମାହେଜି? ଆରସା, ମୁଇଁ ତୋର ମାହେଜି। ନାଇଁ, ନାଇଁ, ମୁଇଁ ତୋର ଲୋକ୍ ଏ। ନାଇଁ ଗୋ, ତମକେ 14 ବରଷ ହଉଛେ। ଆଉ ତୋତେ ବୋଲେ 7 ବରଷ। ହେବା ନାଇଁ। ନାଇଁ, ତୁଇ ଅଙ୍ଗନବାଡ଼ି ନି ଛାଡ଼ିଥିବୁ। ନା। ନନ୍ଦ ଗୌଡ଼ ବଲସନ୍। ହଏଲ। ଇ କଥା ସମସ୍ତେ ଜାନିଛନ୍, ହଁ, ଯେ କୃଷ୍ଣ ଗୌଡ଼ ଘରନ ଜନମ ହେଇଛନ୍ ବୋଲି। ହଁ, ହଁ। ତାକର ବଂଶ କାଣା ଜାନିଛ? କାଣା? ମା, ତାକର ବଂଶ ହଉଛେ ଯଦୁ ବଂଶ। ହଏଲ। ନାଲୋ ନନୀ, ହଁ। ବାବୁ ଯେ କାଲେ କୃଷ୍ଣ ବୋଲିଛନ୍, ହଁ, ତାକର ଯଦୁ ବଂଶ କଥା ଟିକେ ପଚରି ଦେଖମା। ହଏଲ। କେନ୍ତା କୃଷ୍ଣ ଯେ ଜନା ପଡ଼ିଯିବା। ସବ୍ କଥା ଲୋ। ନନୀ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ। ଆଗୋ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାପ ଫଳରେ ସାରା ଯଦୁବଂଶ ହୋଇଲେ ବିନାଶ। ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନାଲୋ ନନୀ, ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ କହିଦେବେ। କହିଲ। ଆଗକେ କାଣା ହେଇଛେ ଜାନିଛ? କାଣା? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନା ଲୋ ନନୀ, ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା? ଲୌହ ବୋଇଲେ କାଣା ଲୋ? ମା, ଲୌହ ବୋଇଲେ ବୁଝି ନାଇଁ ପାରଲ? ନାଇଁ ତ ଲୋ। ଲୌହ ବୋଇଲେ ଲୁହା। ହଁ। ତାକର କେନ୍ ପୁତ୍ର ଗର୍ଭୁ ଲୌହ ଜନ୍ମିଥିଲା ଯେ କହିଦେବେ, ସେ କେନ ଥିଲା ଯେ କହିଦେବେ, କହିଲ। ତାର ନାଁ କାଣା ଯେ କହିଦେବେ। ହଁ। ଏଇଟା କେନ୍ ପୁରାଣ ଥି ଅଛେ, କେତେ ପୃଷ୍ଠା ଥି ଅଛେ, ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଛୁଆ ପିଲା କେତେଟା? କାହା ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲା ଯେ କହେବ, କେନ୍ ତୁମର ପୁଅ ଗର୍ଭୁ ଲୁହାଟା ଜନ୍ମିଥିଲା ଯେ କହେବ, ସେ କେନ ଥିଲା ଯେ କହେବ, ତାର ନାଁ କହେବ, ଏଇଟା କେନ୍ ପୁରାଣ ଥି ଆର୍ କେତେ ପୃଷ୍ଠା ଥି ଅଛେ ଯେ କହ ତ। ବାବୁ, ତୁମର କେତେଟା ପିଲା ଛୁଆ? ଆର୍ ତୁମର କେନ୍ ପୁଅ ଗର୍ଭ ଲୁହା ଜନ୍ମିଥିଲା? ଆର୍ କାର ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲେ ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ 60ଟାକୁ ମୋର। ଆଗୋ ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ, ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରୀ ଶ୍ୟାମେ କରି ନାରୀ ବେଶ, ଶ୍ୟାମେ କରି ନାରୀ ବେଶ, ନାରୀ ଶ୍ୟାମେ କରି ନାରୀ ବେଶ। ମୋର ଲକ୍ଷେ 60ଟା ଖାଲି ପିଲା, ଖାଲି ଲକ୍ଷେ 60ଟା। ସେ ଲକ୍ଷେ 60ଟା, ସେ ମୋର ଲକ୍ଷେ 60ଟାକୁ ମୋର ପଣ୍ଡୁରୀ ଭିତରେ ଯାଇକି ତୀର୍ଥ କରୁଥିଲେ, ଖେଳ ଖେଳୁଥିଲେ ରେ ବାବୁ। ଉସତ ହେଇକିରି ସେଇ ପଣ୍ଡୁରୀ ଭିତରେ ଖେଳୁଥିଲେ। ମୋର ଶାମ୍ବ ପୁଅକେ ନାରୀ ବେଶ ଧରେ କରି, ଟୁକେଲ ବେଶ ଧରେ କରି ସେଇ ପଣ୍ଡୁରୀ ଭିତରେ ଖେଳୁଥିଲେ। ଆଗୋ ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ। ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀ, ଇଟା ଅଟେ ବ୍ରହ୍ମ ଶାପ୍ୟ, ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀ, ଇଟା ଅଟେ ବ୍ରହ୍ମ ଶାପ୍ୟ। ଯେତେବେଲେ ପଣ୍ଡୁରୀ ଭିତରେ ମୋର ପୁଅମାନେ ଖେଲୁଥିଲେ ରେ ବାବୁ, ସେ ମୋର ଶାମ୍ବ ପୁଅକେ ନାରୀ ବେଶ ଧରିକି, ଟୁକେଲ ବେଶ ଧରି କରି, ଇ ଟାଇମରେ କାଣା ହେଇଛେ, ଦୁର୍ବାସା ମହର୍ଷି ଋଷି ଆସିକରି ସେ ଜାଗାରେ ପହଞ୍ଚି ଯାଇଛନ୍। ଯେତେବେଲେ ଦୁର୍ବାସା ମହର୍ଷି ଋଷି ପହଞ୍ଚି ଯାଇଛନ୍, ଦେଖିଥିଲେ ମୋର ଶାମ୍ବ ପୁଅକେ ଆର୍ କାଁ ବୋଲି କହିଲେ ଜାନିଛୁ? ଇଟା ଗୁଟେ ଟୁକେଲଟେ କାଁ ବୋଇଲେ। ଯେତେବେଲେ ଇଟା ଗୁଟେ ଟୁକେଲଟେ କାଁ ବୋଇଲେ, ସେନେ ମୋର ପୁଅମାନେ ସେଇ ଦୁର୍ବାସା ମହର୍ଷି ଋଷିକେ ଥଟ୍ଟା କରି ବସଲେ, ମଜା କରି ବସଲେ। ଯେତେବେଲେ ଦୁର୍ବାସା ଋଷିକେ ଖେଚଡ଼ କରି ବସଲେ, ସେନେ ଦୁର୍ବାସା ଋଷି ରିସ୍ମି ହେଇଗଲେ, ମୋର ପୁଅମାନକୁ ଅଭିଶାପ୍ୟ ଦେଲେ ଯେ ଶ୍ୟାମ ଗର୍ଭ ଲୁହା ଜନ୍ମିବା, ଆର୍ ତୁମର ଏଇ ଯଦୁବଂଶ ବିନାଶ ବୋଇଲେ ସେନେ ଅଭିଶାପ୍ୟ ଦେଇଥିଲେ ସେଇ ଦୁର୍ବାସା ମହର୍ଷି ଋଷି। କେନ୍ ପୁରାଣ ଅଛେ, କେତେ ପୃଷ୍ଠାରେ ଅଛେ ବୋଲୁଥିଲେ। ଆଗୋ ଯଦି ଅବିଶ୍ୱାସ ନାଇଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାଇଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ରେ, ସପ୍ତମ ଖଣ୍ଡରେ ପୁଣ। ଆଗୋ ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ, ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ। ଓ ଏଠୁ କଲା ରଚନ ରାଧା ମାଇ, ଓ ଏଠୁ କଲା ରଚନ, ଓ ଏଠୁ କଲା ରଚନ ରାଧା ମାଇ, ଓ ଏଠୁ କଲା ରଚନ। ବାବୁ, ଯଦି ଅବିଶ୍ୱାସ ଲାଗୁଛେ ବୋଲେ ହରିବଂଶ ଗ୍ରନ୍ଥ ସପ୍ତମ ଖଣ୍ଡ 55 ପୃଷ୍ଠାକେ ଦେଖବ, ଏଟା ଅଛେ। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଓ। ମା, ହେଲା ଲୋ। ହେଲା? ହଁ। କାଣା ହେଲା? କାଣା ହେଲା? ନାଇଁ, ନାଇଁ, କାଣା ହେଲା? ମୁଇଁ କାଁ ଜାନିଛେଁ? ଇଟା ଷ୍ଟାର୍ଟିଂ ହେଲା। ହଏ। ହେଲା ବୋଲୁଛନ୍। ବଏଲା। ବାବୁ ବୋଇଲେ, ମୋର୍ ଶାମ୍ବ ପୁଅ ଗର୍ଭରୁ ସେ ଲୁହା ଜନ୍ମିଥିଲା ବୋଲୁଛନ୍। ହଁ। ହେ ଲୁହାର କଥା ଫେର୍ ପଚରାମି। ହେଲା ବୋଲୁଛନ୍। ଅଛେ ତାଲି। ହେ ରାଧିକା ବୋଲନ୍ତି ନନ୍ଦର ଅବଳା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ଅବଳା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗୋ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ, ଭାବିଅ ଏଠୁ ଲେଖଇ ଭାବଗ୍ରାହୀ, ଭାବିଅ ଏଠୁ ଲେଖଇ। ନା ଲୋ ନନୀ, ତାକର ଶାମ୍ବ ପୁଅ ଗର୍ଭୁ ସେ ଲୁହା ଯେନ୍ ଜନ୍ମିଥିଲା, ହେ ଲୁହାକେ ତ ନେଇକରି ଘଷିଥିଲେ। ହେଲେ କେନ୍ ଶିଲେ ଘଷିଥିଲେ ଯେ କହିଦେବେ? ସେ ଶିଲ୍ କେନ୍ ପର୍ବତ ନ ଥିଲା ଯେ କହିଦେବେ? ସେ ଶିଲ୍ କେତେ ଚଉଡ଼ା ଥିଲା ଯେ କହିଦେବେ? ଏଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହଁ। ହେଟା ତ ଘଷିଥିଲେ ନେଇ କରି ଗୋ। କେନ୍ ପର୍ବତେ ସେ ଶିଲଟା ଥିଲା, ଯେନ୍ ଶିଲ୍ ଥି ଘଷିଥିଲେ, ଆର୍ କେତେ ଚଉଡ଼ା ଥିଲା, ଓଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ, ତୁମର ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ସେ ଶିଲଟା କେନ୍ ପର୍ବତ ଥିଲା, ଆର୍ ଶିଲଟା କେତେ ଚଉଡ଼ାରେ ଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀରେ, ଏ ବୃକ୍ଷ ଲତା ମାନେ ଛନ୍ତି ପୂରି ଗୋ, ଏ ବୃକ୍ଷ ଲତା ମାନେ ଛନ୍ତି ପୂରି। ଆଗୋ ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆର୍ ପଶ୍ଚିମ କୂଳରେ ଜାଣ, ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ, ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣ ଧନ, ହରିବଂଶରେ ପ୍ରମାଣ। ହରିବଂଶରେ ପ୍ରମାଣ ପ୍ରାଣ ଧନ, ଓ ଏଠୁ କଲା ରଚନ। ବାବୁ, ଯେନ୍ ଉତ୍ତର କୂଳେ ଯେନ୍ ନୀଳଗିରି ପର୍ବତ ଅଛେ ରେ ବାବୁ, ସେଇ ନୀଳଗିରି ପର୍ବତେ ସେ ଶିଲଟା ଥିଲା। 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ସେ ଶିରେ ନେଇକରି ମୋର୍ ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଶିରେ ନେଇକରି ଘଷିଥିଲେ। ଇଟା ହରିବଂଶରେ ପ୍ରମାଣ ଅଛେ ବଲ। ହେଲା କାଁ ଟିକେ ପଚରା ତ। ହେଲା କେନି ଗୋ ଛୁଆ ନନି? ନା ଲୋ ବଘୁ। ମା, ଇହାଦେ ହେଲା ଲୋ। ମା, ହେଲା ବୋଲୁଛନ୍। ହେଲା। ବାବୁ ବଏଲେ 4 କୋଶ ଚଉଡ଼ା ଥି ସେ ଶିଲ୍ ଥିଲା। ହଁ। ସେ ଶିଲେ ନେଇକରି ସେ ଲୁହାକେ ଘଷିଥିଲେ ବୋଲୁଛନ୍। ହେଲା। ହେ ଘଷବାର କଥାଟେ ଫେର୍ ପଚରାମି। ହଁ। ହେ ଲୁହାର କଥା ଫେର୍ ପଚରାମି। ହେଲା। ହେଲା ବୋଲୁଛନ୍। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗ ସେ ଲୌହକେ ପୁଣି ଜଲେ ପକାଇଲେ। ମୀନ ଭୋଗି ଥିଲା ପୁଣ ନାରାୟଣ, ମୀନ ଭୋଗି ଥିଲା ପୁଣ। ମୀନ ଭୋଗି ଥିଲା ପୁଣ ନାରାୟଣ, ମୀନ ଭୋଗି ଥିଲା ପୁଣ। ନା ଲୋ ନନି, ମା, ସେ ଲୁହାକେ ସେ ଶିଲେ ଘଷଲେ ଘଷଲେ ଯେ ଅଙ୍ଗୁଲେ ବଲିଗଲା। ଅଗଲିଗଲା। ଅଗଲିଗଲା ଯେ କାଣା କଲେ? କାଣା କଲେ ଲୋ? ସେ ଲୁହାକେ ନେଇକରି ପାନ୍‌କେ ଫିକି ଦେଲେ। ହଁ। ମା, ପାନ୍‌କେ ଯେନ୍ ଫିକି ଦେଲେ, ସେ ଲୁହାକେ ମାଛ୍ ଗିଲି ଦେଲା। ମା ବେଲେ ଖାଇ ଦେଇଥିଲା। ହଁ। ଆଗକେ କାଣା ହେଇଛେ ଜାନିଛ? କାଣା? ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୌହକୁ ପୁଣି କେ ପାଇଲା, ଆର୍ କେ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖ ଇ ଗୀତେ ଗୋ, ଅଏଁଠୁ ଲେଖ ଇ ଗୀତେ। ନା ଲୋ ନନି, ମା, ସେ ଲୁହାକେ ଯେନ୍ ମାଛ୍ ଯେନ୍ ଗିଲି ଦେଇଥିଲା, ସେ ମାଛ୍ ତ ପାଏନ୍ ଭିତରେ ରହେଲା। ସେ ପାଏନ୍ ଭିତରେ ମାଛ୍ ମରିଗଲା କି ସେ ମାଛ୍‌କେ କିଏ ପାଇଥିଲା ଯେ କହେବେ? ମାଛ୍‌ର ପେଟ୍ ଭିତରୁ ଲୁହା କିଏ ବାହାର କରିଥିଲା ଯେ କହେବେ? ସର୍ କିଏ ତିଆର କରିଥିଲା ଯେ କହେବେ? ଏଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହଁ, ହଁ। ଏଟା ତ ଘସଲେ ଘସଲେ ଆର୍ ଅଙ୍ଗୁଲେ ଓଗଲି ଯାଇଥିଲା ଗୋ। ଯେ ନେଇକରି ସମୁଦ୍ର ଥି ଫିକି ଦେଇଥିଲେ, ଯେ ସେ ଲୁହାକେ ମାଛ୍ ଖେଇ ଦେଇଥିଲା, ହେ ମାଛ୍ ମରିଗଲା କି ଜିଇଁଛେ କି କିଏ ପେଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ, ତୁମର ଶାମ୍ବ ପୁଅ ଗର୍ଭୁ ଯେ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ଯେତେବେଲେ ଲୁହାକେ ଶିଲେ ଘଷଲେ, ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ଯେତେବେଲେ ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା, ସେ ଗୁଟେ ଆଙ୍ଗୁଲ ଲୁହାକେ ସମୁଦ୍ରରେ ଫିକି ଦେଇଥିଲେ। ଆଚ୍ଛା, ଆଚ୍ଛା। ଯେତେବେଲେ ସମୁଦ୍ରରେ ଫିକି ଦେଇଥିଲେ, ସମୁଦ୍ରରେ ମାଛଟା ଆସିକରି ସେ ଲୁହାକେ ଗିଲି ଦେଇଥିଲା। ସେ ମାଛଟା ମରିଗଲା କି ସେ ମାଛକେ କିଏ ପାଇଥିଲା ବୋଲୁଛନ୍? ସତ୍ କଥା ବିଲା। ହଁ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା, ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ବାବୁ, ଦିନେ କୈବର୍ତ୍ତ ଧୀବର କାଣା କଲା ରେ ବାବୁ? ସକାଲୁ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା। ଆଚ୍ଛା, ଆଚ୍ଛା। ଯେତେବେଲେ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା, ଯେତେବେଲେ ସମୁଦ୍ରରେ ଜାଲଟା ପକେଇଦେଲା, ସେ ଜାଲେ ଆସିକରି ସେ ମାଛଟା ଆସି ଲାଗିଗଲା। ଯେତେବେଲେ ସେ ମାଛ ଆସିକରି ଜାଲେ ଲାଗିଗଲା, ସେଇ କୈବର୍ତ୍ତ ଧୀବରର ଜାଲେ, କୈବର୍ତ୍ତ କାଣା କଲା? ସେ ମାଛକେ ଘରକେ ଆନଲା, ଆର୍ ସେ ମାଛକେ ଜାରା ଶବରକେ ଦେଲା। ଯେତେବେଲେ ଜାରା ଶବରକେ ଦେଲା, ଜାରା ଶବର ଉସତ ହେଇକରି ଘରକେ ନେଲା, ଆର୍ ସେ ମାଛକେ ଘରେ ନେଇକରି କାଟଲା। ଯେତେବେଲେ ଘରେ ନେଇକରି କାଟଲା, ସେ ମାଛର ପେଟ ଭିତରୁ ସେ ଜାରା ଶବର ଗୁଟେ ଲୁହାଟେ ପାଇଥିଲା। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା ଯେ କୁମାର ଗଡ଼ିଲା ସର। ଆଗୋ ତିନି କାନି କରି ସରକେ ତିଆରି, ତିନି କାନି କରି ସରକେ ତିଆରି, ଦେଲା ଶବର ହସ୍ତର ନାରୀ ବର। ଦେଖ ହରିବଂଶ ଠାର, ଦେଖ ହରିବଂଶ ଠାର ନାରୀ ବର, ଓ ଏଠୁ ଜଡ଼ଇ କର। ଯେତେବେଲେ ଜାରା ଶବର ନେଇକରି ସେ ମାଛକେ ଘରେ କାଟଲା ରେ ବାବୁ, ସେ ମାଛର ପେଟ ଭିତରୁ ସେ ଜାରା ଶବର ଗୁଟେ ଲୁହାଟେ ପାଇଥିଲା। ସେ ଲୁହାକେ ନେଲା, କାହାକେ ଦେଇଥିଲା ଜାନିଛୁ? ସେ ଲୁହା ନେଲା ଆର୍ ସେ ଲୁହା କୁମାରକେ ଦେଇଥିଲା। କୁମାର ବୋଇଲେ ବୁଝି ପାରଲୁ ବାବୁ? କୁମାର ବୋଇଲେ ଲୁହୁରାକେ କୁମାର ବୋଲସନ୍। ଯେତେବେଲେ ଲୁହୁରାକେ ଦେଲା, ଲୁହୁରା କାଣା କଲା? ତିନ୍ କାନି କରି ସରଟେ ତିଆର କଲା। ତିନ୍ କାନି କରି ସରଟେ ତିଆର କଲା। ଆର୍ ସେ ସର ଆନିକରି ଫେର୍ ଜାରା ଶବରକେ ଦେଇଥିଲା। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେଁ ଟିକେ ପଚରା ତ। ନା ଲୋ ବହୁ। ୱା। ଇହାଦେ ହେଲା। ହେଲା? ହଁ। ମା, ବାବୁ ହେଲା ବୋଲୁଛନ୍। ହଁ। ବାବୁ ବୋଇଲେ ସେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଏ। କୈବର୍ତ୍ତ ଧୀବର ପାଏଲା ଯେ ଆନଲା ଆର୍ ଜାରା ଶବରକେ ଦେଲା ବୋଇଲେ। ହଏ ଲୋ। ଜାରା ଶବର ଉସତ ହେଇକରି ସେ ମାଛକେ ଘରକେ ନେଲା ବୋଇଲେ। ହଁ। ମାଛକେ କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଁ। ଯେ ସେ ଲୁହା ନେଲା ଆର୍ କୁମାରକେ ଦେଲା ବୋଇଲେ। କୁମାର ବୋଇଲେ ଲୁହୁରା ବୋଇଲେ। ହଏ ଲୋ। ଯେ ସେ କୁମାର ତିନ୍ କାନି କରି ସର ତିଆର କଲା ବୋଇଲେ। ହଁ। ଆର୍ ସେ ସର ଆନିକରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏ ଲୋ। ହେଲା ବୋଲୁଛନ୍। ହଁ। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବହଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବହଲା। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇ ତାର ହାତେ ମୃତ୍ୟୁ ହେଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବହଲା। ନା ଲୋ ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା ଯେ କହିଦେବେ, ତାର ନାଁ କାଣା ହେଇଥିଲା ଯେ କହିଦେବେ। କହିଲ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କିମ୍ପାଇ ତାର ହାତେ ମୃତ୍ୟୁ ହେଲା। ଭାବର ଭୋଲା ଚକା ଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବହଲା। ଦାଦା ଶବର କେଡ଼େ ବଡ଼ ବୀର ଥିଲା, ସେ କେଡ଼େ ବଡ଼ ଯୋଦ୍ଧା ଥିଲା ଯେ ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ, ଯେ କି କୃଷ୍ଣ ଭଗବାନକେ ମାରି ପାରିଛେ। ଆର୍ ସେ ଜାରା ଶବରର ହାତେ ହିଁ ବାବୁର ଜୀବନ ଯାଇଛେ। ହଁ। ନନୀ, ସେ କେଡ଼େ ବଡ଼ ବୀର ଥିଲା ଯେ କହିଦେବେ, ତାର ବାପା କେ ଥିଲା ଯେ ସେ ନା କହିଦେବେ। କହେଲ। ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖି ଦେଲା। ବାବର ବଲା ଚକା ଡଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନାଲ ନନୀ, ଏଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ସେ ଜାରା ଶବର ପୂର୍ବ ଜନ୍ମ କଥା କହେବ ଗୋ। ସେ ଜାରା ଶବର ପୂର୍ବ ଜନ୍ମ କିଏ ଥିଲା? ତାର ନାଁ କେନା? ତାର ବାପା କିଏ? ତାର ବାପାର ନାଁ କେନା ଯେ କହେବ। ଆର୍ ତମେ ତ ଭଗବାନ ଗୋ। ସେ ଜାରା ଶବର କେଡ଼େ ବଡ଼ ବୀର ଯେ ତମକେ ମାରି ପାରସି ଯେ କହେବ। ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ, ଜାରାର ପୂର୍ବ ଜନ୍ମର କଥା କହ ବୋଲୁଛନ୍। ଜାରା ପୂର୍ବ ଜନ୍ମରେ କାହାର ପୁଅ ହେଇଥିଲା, ତାର ବାପା କିଏ, ତାର ବାପାର ନାଁ କହ ବୋଲୁଛନ୍। ଆର୍ ସେ ଜାରା କେଡ଼େ ଯୋଦ୍ଧା ଯେ, କେଡ଼େ ବୀର ଯେ ସେ ଜାରା ଶବର ହାତେ ତୁମେ ମରିଥିଲ। ଆଏ? କହିଦେମା ଜାରାର ପୂର୍ବ ଜନ୍ମର କଥା। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଳି ବାଲି ସୁତ। ଆଗୋ ରାବଣର ଦର୍ପ ଦଳି ବାଲି ସୁତ। ଚାଲ ମକୁଟ ଧରିଣ ସଜନୀରେ ମିଳିଲା ଆମରି ସ୍ଥାନ। ମିଳିଲା ଆମରି ସ୍ଥାନ ସଜନୀରେ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମ୍ଭେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବଇଲୁ। ଦେଖି କରି ଆମ୍ଭେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବଇଲୁ। ତା ଶୁଣି ହେଲା ମୌନ ସଜନୀରେ, ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ବାବୁ, ବାଲିର୍ ପୁଅ ହଉଛେ ଅଙ୍ଗଦ ରେ ବାବୁ। ଆଚ୍ଛା, ଆଚ୍ଛା। ବାଲିର୍ ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା? କାଣା କଲା? ଲଙ୍କା ଗଡ଼ ଯେ କି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଆଚ୍ଛା, ଆଚ୍ଛା ରେ ବାବୁ। ଯେତେବେଲେ ଲଙ୍କା ଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁର ଧରିକରି ଆମର୍ ନିକେ ପଲେଇ ଆଏଲା। ଯେତେବେଲେ ରାବଣର ଚାଲ ମକୁର ଧରିକରି ଆମର୍ ନିକେ ପଲେଇ ଆଏଲା, ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ। ଯେତେବେଲେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ, ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ଆଜି ମୋର୍ ବହୁତ ଉପକାର କାମଟେ ତୁଇ କରିଛୁ ରେ ବାବୁ। ତୁଇ କାଏଁ ବର ମାଗୁଛୁ ମାଗ, ମୁଇଁ ତତେ ଦେମି ବଏଲି। ସେନେ ମତେ ଅଙ୍ଗଦ କିଛି ବର ମାଗି ନେଇ, ଅଙ୍ଗଦ ମୌନ ହେଇକି ରହିଗଲା। ଅଙ୍ଗଦକେ ମୁଇଁ ଯାଚି କରି ବର ଦେଇଥିନି। ଅଙ୍ଗଦକେ କାଁ ବର ଦେଇଥିନି ଜାନିଛୁ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ଶୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗୋ ମୁଇଁ ରହିଥିମି ଶିଆଳି ଲତାରେ। ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ, ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚି କରି ବର ଦେଇଥିଲି। କାଁ ବର ଦେଇଥିଲୁ ବାବୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ଆଚ୍ଛା, ଆଚ୍ଛା। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା। ତୋର ନାଁ ତ୍ରେତୟା ଯୁଗେ ଅଙ୍ଗଦ ହେଇଥିଲା। ଆଚ୍ଛା ରେ ବୁଆରେ। ତୋର ବାପାକେ ତ୍ରେତୟା ଯୁଗେ ମୁଇଁ ଲୁକି କରି ମାରିଥିଲି ବାଲିକେ। ଆଚ୍ଛା, ଆଚ୍ଛା। ଆର୍ ସେ ତ୍ରେତୟା ଯୁଗେ ମୁଇଁ ତୋତେ କହିଥିଲି ଯେ ଏଇ ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନାଇଁ ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି। ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଲି ଲତା ତଲେ ମୁଇଁ ଶୁଇଥିମି, ସେ ଜାଗାରେ ତୋର ବାପା ଲୁନ୍ଟା ତୁଇ ଛୁଟି ପାରବୁ। ସେନେ ତୁଇ ମତେ ମାରୁ ବୋଲି ଅଙ୍ଗଦକେ ସେ ବର ଦେଇଥିନି। କେନ୍ ପୁରାଣ ଅଛେ ବୋଲୁଥିଲି। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ଯେ, ଅବିଶ୍ୱାସ ଥିଲେ ଦେଖ ସଜନୀ ରେ, ଏ ଗୀତେ ଲେଖ ଏଠୁ ମୂର୍ଖ ଗୋ, ଲେଖ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ବିରାଟ ପର୍ବକେ ଦେଖବ, ଯାରାର ପୂର୍ବ ଜନ୍ମର କଥା ସବୁ ଅଛି। ହେଲା କେନ୍ ଟିକେ ପଚରା ତ ବାବୁ। ହେଲା କେନି ଗୋ? ନା ଲୋ ବହୁ। ୱା। ଇହାଦେ ହେଲା। ହେଲା? ହଁ। ମା, ଯାରା ଶବର ତ ବାବୁକେ ଶର ମାରିଦେଲା। ହଁ। ହେଲା ତାଙ୍କ ଯଦୁବଂଶ ଲୋକେ ଯେତେବେଲେ ସମସ୍ତେ ମରିଗଲେ, ହଁ। ଯାଇକରି କେନ୍ ଜଙ୍ଗଲେ ମରିଥିଲେ, ହଁ। ହେ ଜଙ୍ଗଲର କଥା ଫେର ପଚରାମି। ପହଲା। ଆର୍ ବାବୁ ବାବିଛ ହେଇକରି ଜଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ, ହଁ। ହେ ଜଙ୍ଗଲର କଥା ପଚରାମି। ହଁ, ହଁ। ହେଲା ବୋଲୁଛଁ। ପହଲା। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବୀର ସମନେ ଗଲ କେନ ବନେ ମା କହ ଇଥି ସମ୍ବାଦ। ଆର୍ ବୀର ସମନେ ଗଲ କେନ ବନେ ଗୋ କହ ଇଥି ସମ୍ବାଦ। ନା ଲୋ ନାନୀ, ଯେତେବେଲେ ତାଙ୍କର ଯଦୁବଂଶ ଲୋକେ ସମସ୍ତେ ମରିଗଲେ, ହଁ। ଯାଇକରି କେନ୍ ଜଙ୍ଗଲେ ମରିଥିଲେ, ହଁ। ହେ ଜଙ୍ଗଲର ନାଁ କହିଦେବେ। ପହଲା। ଆର୍ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ହଁ, ଘରଟା କେନ୍ତା ଲାଗି ଯାସି ଲୋ? ନନୀ, ବାବୁ ଘରର ସବଂଶ ସମସ୍ତେ ମରିଗଲେ। ହଁ। ବାବୁକେ କେନ୍ତା ଲାଗିଥିବା? ସତ୍ କଥା। ବାବୁ ବାବିଛ ହେଇକରି ଜଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ ଯେ, ହଁ। ସେ ଜଙ୍ଗଲର ନାଁ କହିଦେବେ। ପହଲା। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ। ଆର୍ କେତେ ସମୟେ ଯାରା ଶବର ମା ଶର କଲା ସନ୍ଧାନ। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ। ଆର୍ କେତେ ସମୟେ ଯାରା ଶବର ମା ଶର କଲା ସନ୍ଧାନ। ଆର୍ କେତେ ସମୟେ ଯାରା ଶବର ଗୋ ଶର କଲା ସନ୍ଧାନ। ନା ଲୋ ନନୀ, ଯେତେବେଲେ ବାବିଛ ମିଛ ହେଇକରି ଯଖା ପାଗଲ ହେଇକରି ଜଙ୍ଗଲକେ ପଲେଇ ଯାଇଥିଲେ। ହଁ। ଯାଇକରି କେନ୍ ଗଛ ତଲେ ଶୋଇଥିଲେ? ହଁ। ଗଛର ନାଁ କହିଦେବେ। କହେଲ। କେନ୍ ଦିଗାରକେ ମୁଡ କରି କରି ଶୋଇଥିଲେ ଯେ କହିଦେବେ। କେନ୍ ଦିଗାରୁ ପବନ ମାରୁଥିଲା ଯେ କହିଦେବେ। ହଁ, ହଁ। ଯେତେବେଲେ ଜାରାଶବର ବାବୁକେ ଶର ମାରିଥିଲା, ହଁ। କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା, ହଁ। ସେ ସମିଆର କଥା କହିଦେବେ। କହେଲ। କାଁ ଦିନେ ଶର ମାରିଥିଲା ଯେ ଦିନର ନାଁ କହିଦେବେ। ହଁ, ହଁ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ଅଏଁଠୁ ବଲେ ପୁରାଣ ମଧ୍ୟେ ଗୋ କହ ମତେ ବୁଝାଇ। ଆର୍ ଅଏଁଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ନାଲ ନନି, ହଁ। କୃଷ୍ଣ ଭଗବାନଙ୍କର ପାଖେ ତ ସଦାବେଲେ ଚକ୍ର ଥିସି ଜାନିଛ? ହଁ। ଇ କଥା ସମସ୍ତେ ଜାନିଛ? କହେଲ। ଯେ କୃଷ୍ଣ ଭଗବାନଙ୍କର ପାଖେ ସଦାବେଲେ ଚକ୍ର ଥିସି ବୋଲି। ହଁ। ଯେତେବେଲେ ଜାରାଶବର ବାବୁକେ ଶର ମାରିଥିଲା, ପାଖେ ଚକ୍ର ଥିଲା କି ନାଇଁ ଥେ? ହଁ। ପାଖେ ଚକ୍ର ଥିଲେ ତ ସେ ଜାରାଶବର ବି ଉଡ଼ି ଯାଇଥିତା। ସତ୍ କଥା ଲୋ। ଚକ୍ର କାହିଁ ଯାଇଥିଲା? ହଁ। ସେ ଚକ୍ର କେନୁ ଥିଲା ଯେ ବାବୁକେ ଶର ବାଜି ଦେଲା? ହଁ। ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଯଦୁ ବଂଶ ଗୋ। ହଁ। କେନ୍ ଜଙ୍ଗଲକେ ଯାଇକରି ମରିଥିଲେ ଯେ କହେବ? ତମେ ମିଛ ହେଇକରି ତମେ କେନ୍ ଜଙ୍ଗଲକେ ଯାଇଥିଲ ଯେ କହେବ? କେନ୍ ଗଛ ତଲେ ଶୁଇଥିଲ ଯେ କହେବ? ସେନା କି କରଲା କି ମହୁଲ ଯେ କେନ୍ ଆଡ଼କେ ମୁଡ କରିଥିଲ, ଆର୍ କେନ ପବନଟା ବହୁଥିଲା ଯେ କହେବ? ଯେତେବେଲେ ଜାରାଶବର ତମକେ ଶର ମାରଲା, କେତେ ସମିଆ ହେଇଥିଲା ଯେ କହେବ? କେନ୍ ଦିନେ ମାରିଥିଲା ଯେ କହେବ? କେନ୍ ପାଦେ ପେଇଥିଲା ଯେ ବି କହେବ? ଯେତେବେଲେ ଜାରାଶବର ତମକେ ଶର ମାରଲା, ମା ତୁମର ପାଖେ ଚକ୍ରଟା ଥିଲା କି ନାଇଁ ଯେ କହେବ? ଯଦି ଚକ୍ର ଥିଲା ତ ଗୋ, ସେ ଜାରାଶବର ବି ଉଡ଼ି ଯାଇଥିତା। କାହିଁ ଯାଇଥିଲା ଚକ୍ର, ଆର୍ କେନ ଥିଲା ଯେ କହେବ? ଏଟା କେନ୍ ପୁରାଣ ଥି ଅଛେ ଯେ କହ। କଥା ଶୁଣୁଛୁ? କଣ କଥା ଶୁଣୁଛୁ? ହେ ଜଙ୍ଗଲେ ଘଣ୍ଟା ଥିଲା ଭାଇ। ଘଣ୍ଟା ଥିଲା କେନ୍ ଜଙ୍ଗଲ ଭିତରେ? ତମେ ଦେଖିଛୁ 12 ହେ ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ଦେଖିଛେ ମତେ ଏତ୍କି ଟାଇମ୍ କେ ଜାରାଶବର ଶର ମାରିଛେ ବୋଲି କହେମି? ଦର୍ପଣ ଦେଖି ଆବୁ ଆରେ ସୁକା ଆମେ କା। କାଁ ହେଲା? ହେ ଜଙ୍ଗଲ ଭିତରେ ଘଣ୍ଟା ଯେ ଦେଖିଛେ, 12 କି 1 କି 2 କି 3 ବାଜିଛେ ତମେ ବୋଲି। ଜାନିଛ କି ନି ଜାନି ଆର୍ ଇନକେ ଆଇଛ? କଥା ଶୁନ, ଜଙ୍ଗଲ ଭିତରେ ଘଣ୍ଟା ଥିସି ଯେ ଦେଖିଛେ। ଏଗୋ! ଯେନ୍ଟା ପଚରା ହେଇଛେ କହ, ବାରଟା ହଲେ ନି ମାର। ଯେନ୍ଟା ପଚରା ହେଇଛେ ଚୁପଚାପ କହ। ହଏ, ମାୟାପୁର କୁକୁର ମୁହାଁ। ହଏ, କୁହା। ବାବୁ, ତୁମର ଯଦୁବଂଶ କେନ୍ ଜଙ୍ଗଲ ଯାଇକରି ମରିଥିଲେ? ଆର୍ ତୁମେ ବାବିଛ କି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉ ସାନ ଯୁଗ ଆଗୋ ନାରୀ ବର, ଆଗୋ ଆଉ ସାନ ଯୁଗ ଆଗୋ ନାରୀ ବର, ସଉରିବାର ଅଟଇ ସୁନା ଗୁରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁରି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ଯାଇକରି ତୁମର ଯଦୁବଂଶ ବିନାଶ ହେଇଥିଲେ ବୋଲୁଥିଲେ। ଆଗୋ ଶାନ୍ତ ରାବଣରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତ ରାବଣରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ। ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ସଖା, ଯେତେବେଲେ ଶାନ୍ତ ରାବଣକେ ପଲେଇ ଗଲୁ ରେ ବାବୁ, ସେଇ ଶାନ୍ତ ରାବଣ ନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି ହେଇକରି ମୋର ଯଦୁବଂଶ ବିନାଶ ହେଇଥିଲେ। ଓଏ! ଆଗୋ ସର୍ବଶେଷେ ଯେ ପଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେଜିଣ ଅନ୍ୟ ବନ ଗଲି, ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର କର ନାରୀବର, ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀବର, ଗଲା ବୈକୁଣ୍ଠପୁର। ସର୍ବଶେଷେ ପଦ୍ୟୁମ୍ନ ଆସଲା ରେ ବାବୁ। ଯେତେବେଲେ ସର୍ବଶେଷେ ପଦ୍ୟୁମ୍ନ ଆସଲା, ପଦ୍ୟୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଓଏ! ଯେତେବେଲେ ପଦ୍ୟୁମ୍ନକେ ମୁଡ଼କେ ମୋର୍ ଚକ୍ରରେ ଛେଦି ଦେଲି, ଚକ୍ରଟା ମୋର୍ ହାତକେ ଆର୍ ନାଇଁ ଆଏଲାନ। ଚକ୍ର ବଏଲା, ଆଜି ମୁଇଁ ମୁନୁଷ୍ ମାରିଦେଲି ବଏଲା, ଆର୍ ସେ ଚକ୍ର ମୋର୍ ନିକେ ନାଇଁ ଆସିକରି ବୈକୁଣ୍ଠପୁର ପଲେଇ ଗଲା। ସେ ଟାଇମରେ ତୁମର ହାତେ ଚକ୍ର ଥିଲା କି ନି ବୁଲୁଥିଲି? କାହିଁ ଯାଇଥିଲା ସେ ଚକ୍ରଟା ବୁଲୁଥିଲି? ଯେତେବେଲେ ପଦ୍ୟୁମ୍ନର ମୁଡ଼କେ ମୋର୍ ଚକ୍ରେ ଛେଦି ଦେଲି, ଚକ୍ର ମୋର୍ ହାତେ ଆର୍ ନାଇଁ ଥାଇ, ଚକ୍ର ବୈକୁଣ୍ଠପୁର ଯାଇଥିଲା, ହାତେ ମୋର୍ ଚକ୍ର ଆର୍ ନାଇଁ ଥାଇନ। ତୁମେ ବାଇବି ଛକରି କେନ୍ ଜଙ୍ଗଲକେ ପଲେଇଥିଲ ବୁଲୁଥିଲି। ଆଗୋ ସୁରେଶ ବନରେ ଗୋପେନ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋପେନ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରବାଲି, ଚିନ୍ତାରେ ହେଲି ମୁଇଁ ଘାରି। ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ରେ ବାବୁ, ମୋର୍ ମନଟା ବାବିଛୋ ହେଇଗଲା। ଯେତେବେଲେ ମୋର୍ ମନଟା ବାବିଛୋ ହେଇଗଲା, ମୁଇଁ ସେଇ ଶାନ୍ତରା ବନକେ ଛାଡ଼ି କରି ସୁରେଶ ବନକେ ପଲେଇ ଗଲି। ଆର୍ ସେ ସୁରେଶ ବନେ ଶିଆଳି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦି କିରି ମୁଇଁ ଶୁଇଥେଁ। କେନ୍ ଦିଗ୍ ଫାଲେ ମୁଡ୍ କରିଥିଲ, କେନ୍ ଦିଗ୍ ଫାଲୁ ପବନ ବହୁଥିଲା ବୋଲୁଛନ୍। ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିନି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ମୁଇଁ ସେ ଶିଆଳି ଲତା ତଲେ ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଖାଲି ଚିନ୍ତା କରୁଥେଁ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି ସଖା? ପୁରା ସୁଇନସାଇନ ଲାଗବା। ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁଇନସାଇନ ଲାଗି ଯାଉଛେ। ଯଦି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର୍ ମନଟା କେନ୍ତା ଲାଗୁଥିବା? ସେ ଶିଆଳି ଲତା ତଲେ ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଚିନ୍ତା କରୁଥେଁ। ଆଜି ମୋର୍ ଯଦୁବଂଶକେ ବିନାଶ କରି ମାରିଦେଲି ବୋଲି କରି। କେତେ ଟାଇମରେ ଜାରା ଶବର ତମକୁ ଶର ମାରି ଯାଇଥିଲା ବୋଲୁଥିଲି। ଶୁନୁ ତ, କେତେ ଟାଇମରେ ମତେ ଜାରା ଶବର ଶର ମାରିଥିଲା ଯେ। ଆସୁ। ଆରୁ ଜାରା ଶବର ଯେନ୍ ତମକୁ ଶର ମାରିଥିଲା, ସେ ଦିନଟା କାଁ ଦିନ ଥିଲା ବୋଲୁଛେ। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି ଯେ, ମୃଗ ପ୍ରାୟ ଭାବି ମତେ, ଆଗୋ ପିରିକା ଧନୁରେ ନାରଜ ପୁରାଇ, ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗୋତେ, ବାଜିଲା ମୋ ପାଦ ଗୋତେ ସଜନୀରେ, ବାଜିଲା ମୋ ପାଦ ଗୋତେ। ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ ଜାରା ଆସିକରି ସେଇ ସୁରେଶ ବନେ ପହଞ୍ଚି ଯାଇଛି। ଦେଖିଦେଲା ମୁଇଁ ଶିଆଳି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦିକିରି ଶୁଇଛେଁ, ମୋର୍ ପାଦ୍କେ ମୋର୍ ହଲଉଥେଁ। ମତେ ଜାରା ଦେଖିକରି କାଁ ବଲୁଛେ? ଇଟା ମୃଗ ପଟେ ଶୁଇଛେ ବଲୁଛେ ମୋର୍, ଆର୍ ମୃଗ ତାର୍ କାନ୍‌କେ ହଲଉଛେ ବଲୁଛେ, ମୋର୍ ପାଦ୍‌କେ ମୋର୍ ହଲଉଥାଏ ଯେ। ଇଟା ମୃଗ ଶୁଇକରି ତାର୍ କାନ୍‌କେ ହଲଉଛେ ବଏଲା, ଆର୍ ସେଇ ସୁରେଶ ବନେ ମତେ ଶର ପ୍ରହାର କରିଥିଲା। ଯେନ୍ ଦିନେ ଜାରା ଶବର ମତେ ଶର ପ୍ରହାର କରିଥିଲା, ସେ ଦିନଟା ରବିବାର ଦିନ ଥିଲା। ରବିବାର ଦିନେ ମତେ ଜାରା ଶର ପ୍ରହାର କରିଥିଲା। ଆର୍ ଗୁଟେ କହିଛନ୍ ଯେ ତୁମର କେନ୍ ପାଦେ ସେ ଶରଟା ବାଜିଥିଲା ବୋଲୁଥିଲେ। ଶୁଣୁଥ, ମୋର୍ କେନ୍ ପାଦେ ଶରଟା ବାଜିଥିଲା ଯେ। କହ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଲି, ଶର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଲି, ଶର ଜୁନ ଲାଗେ ନବ ଛଇଲି, ନିଦ୍ରା ଭାଙ୍ଗି ଗଲା ମୋର, ଆଗୋ ଜାରା ଶବରକେ ଆଦେଶ ବିହିଲି, ଆଗୋ ଜାରା ଶବରକେ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁକୁ ମୋର, ଆଣିବୁ ପଣ୍ଡୁକୁ ମୋର ରେ ଶବର, ଆଣିବୁ ପଣ୍ଡୁକୁ ମୋର। ସଖା, ମୋର୍ ବାମ ପାଦର କନିଷ୍ଠ ଅଙ୍ଗୁଲିରେ ସେ ଶରଟା ବାଜିଥିଲା। ଯେତେବେଲେ ବାମ ପାଦର କନିଷ୍ଠ ଅଙ୍ଗୁଲିରେ ଶରଟା ବାଜିଗଲା, ମୋର୍ ନିଦ୍ରା ଛାଡ଼ିଗଲା, ଝୁମୁରା ଛାଡ଼ିଗଲା। ଦେଖିଦେନି ଜାରା ଠିଆ ହେଇଛେ, ଜାରାକେ ବଏଲି, ବାବୁରେ ଜାରା, ଯାହା ତ ହେଲା ହେଲା ରେ ବାବୁ, ତୁଇ ନେ ଲେଟ୍ ନାଇଁ କର, ତୁଇ ହସ୍ତିନାପୁର ଯା, ଆର୍ ମୋର୍ ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ଡାକି ଆନବୁ। ଯଦି ମୋର୍ ସଖା ଅର୍ଜୁନକେ ଡାକି ଯିବୁ ବଏଲେ ରେ ବାବୁ, ଇ କଥା ତୁଇ ନି କହେବୁ। ମୁଇଁ ମାରିଛେଁ ବୋଲି ତୁଇ ନି କହେବୁ। ସେନେ ମୋର୍ ସଖା ଅର୍ଜୁନ ତୋତେ ଛାଡ଼ିନି, ହେନେ ମାରିଦେବି। ତୁଇ ଖାଲି ବଲବୁ, ତମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଆସବୁ ବୋଲି କହେବୁ, ତୋର ସାଙ୍ଗେ ପଲେଇ ଆସେ ବୋଲି ମୁଇଁ ଜାରାକେ ବୁଝେଇକିରି ବଟେଇଥିଲି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଳି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଳି ହରଣ, ପରାଣ ଛାଡ଼ିଲା ମୋର। ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରିବଂଶ ଠାର ରାଧା ମାଇ, ଅଏଠୁ ଜଡ଼ଇ କର, ଅଏଠୁ ଜଡ଼ଇ କର ରାଧା ମାଇ, ଅଏଠୁ ଜଡ଼ଇ କର। ଯେତେବେଲେ ମୋର୍ ସଖା ଅର୍ଜୁନ ଆସଲେ ରେ ବାବୁ, ମୁଇଁ ଅର୍ଜୁନକେ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ପାଦେ ଯେନ୍ ଶରଟା ଗଡ଼ି ଯାଇଛେ, ଇ ଶରକେ ଟିକେ କାଢ଼ି ଦିଅ ସଖା ବଏଲି। ସେନେ ମତେ ଅର୍ଜୁନ କାଁ ବଏଲେ ଜାନିଛୁ? ନାଇଁ, ନାଇଁ ସଖା, ମୁଇଁ ଯେତେବେଲେ ଘରୁ ବାହାରଲି, ମୋର୍ ବଡ଼ ଭାଇ ଯୁଧିଷ୍ଠିର ମନା କରିଛନ୍ ତମକୁ ଛିବାର୍ ଲାଗି। ଯଦି ତୋର ସଖା କୃଷ୍ଣ ନିକେ ଯାଉଛୁ ବଏଲେ ରେ ବାବୁ, କୃଷ୍ଣକେ ତୁଇ ଛିଆ ଛୁଇଁ ନି କର। ଯଦି କୃଷ୍ଣକେ ଯଦି ଛିଲୁ ବଏଲେ ତୋର କଳା ସବୁ ନେଇଯିବେ ବୋଲି ମତେ ମନା କରିଛନ୍, ତମକୁ କଦାପି ନି ଛିଏଁ ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। ଦେଖ ସଖା, ତୁମର କେନ୍ ବିପଦ ଟାଇମକେ ମୁଇଁ ତମକୁ ସାହାଯ୍ୟ ନାଇଁ କରି? କାଁ କାମ ତୁମର ନାଇଁ କରି? ତୁମର ମହାଭାରତ ଯୁଦ୍ଧେ ତୁମର ରଥେ ମୁଇଁ ସାରଥି ହୋଇଥିନି, ହଲିଆ ହୋଇଥିନି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କେ ସଖା ବଏଲି। ଯଦି ଶରଟା ଯଦି କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ସଖା ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ସେନେ ମୁଇଁ ଅର୍ଜୁନର କଲା ନେଇକରି ସେ ଜାଗାରେ ମୁଇଁ ମରି ଯାଇଛେଁ। ପହେଲା ମତେ ମୁଖାଗ୍ନି ଅର୍ଜୁନ ଲଗେଇଥିଲେ, ଏଟା ହରିବଂଶରେ ପ୍ରମାଣ ଅଛି। ହେଲା କେଁ ଟିକେ ପଚରା ତ। ହେଲା। ନା ଲୋ ବହୁ। କୁହ। ଇହାଦେ ହେଲା। ହେଲା? ହଁ। ହଁ, କାଣା ହେଲା? କାଣା ହେଲା? ବାବୁ ବଏଲେ ମୋର ଯଦୁବଂଶ ଲୁକେ ସମସ୍ତେ କାଦମରୀ ରସ ପିଇଲେ, ଆର୍ ଶାନ୍ତରା ମାନେ ହନା କଟା ବଛା ହେଇକରି ତାକର ତାକର ମଲେ ବଏଲେ। ହଁ। ଆର୍ ମୁଇଁ ବେବିଛ ହେଇକରି ଯଖା ପାଗଲ ହେଇକରି ସୁରେଶ ବନକେ ପଲେଇଥିଲି ବଲୁଛନ୍। ପହେଲା। ହେଲା ବଲୁଛନ୍। ହଁ। ହେ ମଲା ବେଲର କଥା ଫେର ପଚରାମି। ପହେଲା। ହେଲା ବଲୁଛନ୍। ହଁ। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା। ଆଗୋ ପିଲା ଶୁଣୁଥ। ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କେଉଁ ପରୀ ତମକୁ ନେଲେ, କିଏ କିଏ ବୁହିଥିଲେ ଗୋ, କିଏ କିଏ ବୁହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୁହିଥିଲେ ଗୋ, କିଏ କିଏ ବୁହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା କହେବ ଦେଖ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଜାନଲ ନାନୀ, ଯେତେବେଲେ ବାବୁ ମରିଗଲେ, ହଁ। ତାହାକୁ କାଏଁଥି ବୋହିକରି ନେଇଥିଲେ? କାଏଁଥି? ଘିସ୍ତେଲ ନେଇଥିଲେ, ହଁ। କି କେନ୍ ଖଟେ ନେଇଥିଲେ? ହଁ। ଯଦି ବି ଖଟେ ନେଲେ, କାଏଁ କାଠରେ ସେ ଖଟଟା ତିଆରି ହେଇଥିଲା ଯେ ସେ କାଠର ନାଁ କହିଦେବେ। ହଏଲା। ଯେତେବେଲେ ବାବୁକେ ବୁହି କରି ନେଇଥିଲେ, ହଁ। କେତେ ଜଣ ବୁହି କରି ନେଇଥିଲେ, ସେମାନଙ୍କର ନାଁ ମାନେ କହିଦେବେ। ହଏଲା। ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧୋଇ ଗୋ, ତମକୁ ରଖିଲେ ମାଧୋଇ। ହେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧୋଇ ଗୋ, ତମକୁ ରଖିଲେ ମାଧୋଇ। କେଉଁ କାଠେ ଜାଳି ଏ ପିଣ୍ଡଟା? ଆଗୋ ପିଲା ଶୁଣୁଥ। କେଉଁ କାଠେ ଜାଳିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଜାନଲ ନାନୀ, ଯେତେବେଲେ ବାବୁକେ ବୁହି କରି ନେଲେ, ହଁ। ନେଇ କରି କେନ୍ ନଦୀ ରଖିଥିଲେ, ହଏ। ସେ ନଦୀର ନାଁ କହିଦେବେ। ହଏଲା। କାଁ କାଠେ ବାବୁର ପିଣ୍ଡକେ ପୁଡ଼େଇଥିଲେ ଯେ, ହଁ। ସେ କାଠର ନାଁ କହିଦେବେ। ହଁ, ହଁ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧୋଇ ଗୋ, ହେ ପ୍ରଭୁ ନୀଳ ମାଧୋଇ। ଏ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧୋଇ ଗୋ, ହେ ପ୍ରଭୁ ନୀଳ ମାଧୋଇ। ତମକୁ ପଚାରେ କିରଟିର ବେଟା, ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଜାନଲ ନନି, ହଁ। ପିଣ୍ଡକେ ଯେନ୍ ପୁଡ଼ାଲେ, ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ି? ହଁ। ନାଇଁ ପୁଡ଼ି ବୋଇଲେ ଭି କହିଦେବେ। କହିଲା। ପୁଡ଼ିଛେ ବୋଇଲେ ଭି କହିଦେବେ। ହଁ। ଯଦି ବି ପୁଡ଼ଲା, କେତେ ଦିନେ ପୁଡ଼ଲା ଯେ କହିଦେବେ। ହଏ। ଇଟା କେନ୍ ପୁରାଣ ଥି ଅଛେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ମରିଗଲ ଗୋ, ହଁ। ତମକେ କେନ୍ଥି ନେଇଥିଲେ? ଘିସ୍ତେ ନେଇଥିଲେ କି ବସ୍ତାଥି ଭରି କରି ନେଇଥିଲେ କି ଖଟେ ନେଇଥିଲେ? ଯଦି ବି ଖଟେ ନେଇଥିଲେ, କେ କାଠକେ ସେ ଖଟଟା ତିଆରି ହେଇଥିଲା ଯେ କହେବ? କେନୁ ଏ କି ଚାର ଏ କି ମହୁଲ ଏ ଯେ? କେ କାଠକେ ସେ ଖଟଟା ତିଆରି ହେଇଥିଲା ଯେ କହେବ? କେତେ ଜଣ ବୋହି କରି ନେଇଥିଲେ କହେବ? କେ ନଦୀ ତୁମର ପିଣ୍ଡକେ ପୁରେଇଥିଲେ ଯେ କହେବ? କେ କାଠେ ତୁମର ପିଣ୍ଡକେ ପୁରେଇଥିଲେ ଯେ ବି କହେବ? ପିଣ୍ଡ ପୁରଲା କି ନାଇଁ ଯେ କହେବ? କେତେ ଦିନେ ପୁରଲା ଯେ କହେବ? ଏଟା କେନ୍ ପୁରାଣ ଥି ଅଛେ ଯେ କହ। ଇଟା ଗୁଟେ ସମ୍ଭବ? କାଁ ହେଲା ଯେ ସମ୍ଭବ ନାଇଁ ସେ? ଜଣେ ଯଦି ମରିଗଲା, ହଏ। କାଁ ବୁଝାଅ ଆଜ୍ଞା ମାନେ? ହଁ। ସେଟାକେ କାଁ ଖଟେ ନେଲେ, ହଁ। କାଁ କାଠେ ପୁରାଲେ, ହଏ। ସେ ସୋର ତାର ମୃତ୍ୟୁ ହେତା। ଆହା। କାଁ ହେଲା? ମଲା ଲୋକ ସୋର ପାସନ୍ କେଁ? ମଲା ଲୋକ ସୋର ପାସନ୍? ସେ ତ ମରିଗଲେ ତ ସେ ଶୁଖା କାଠର ସାଙ୍ଗେ ସମାନ। ତାକେ କେନ୍ତାକେ ନେଲେ, ଘିତେ ନେଲେ କି ଖଟେ ନେଇଛନ୍, କାଁ ଖଟେ ନେଇଛନ୍, ସେ କାଁ କଥା ସେ ଖଟଟା ତିଆର ହେଇଥିଲା, ସେ ଜାନଲେ ତାର ମୃତ୍ୟୁ ଆର୍ କେତେବେଲେ ହେଲା? ନା ଲଲନୀ, ନାଇଁ ଜାନି ତ ଇନକେ କେହି ଅଛେ ବଲା। ଜାନିଛ ତ ଚୁପଚାପ ଉତ୍ତର ଦିଅ, ନାଇଁ ଜାନି ବେଲେ ଏ ଜାଗାନୁ ଯା। ଜାନିଛ ତ କହ, ନାହେଲେ କହେ କଲେ ଇନୁ ପଲ। କାଁ ହେଲା? ହିନିସ୍ତାନୀ ହ। ଯୁଦ୍ଧରେ ଆଇଥିବୁ ରେ ବିଲା, ଅସ୍ତ୍ର ଲେପି ଗଲା ବୋଲେ ନାଇଁ ହୁଏ। ଯୁଦ୍ଧ କଲା ବେଲକେ ଅସ୍ତ୍ର ଲେପି ଗଲା ବୋଲେ ନାଇଁ ହୁଏ। ହେ ଲେପଲା ଅସ୍ତ୍ର ଗଲେ ବୁଥୁଆରକେ ପଡ଼ସି ରେ ବାବା। ଜାନିଛ ବୋଲେ କହ। ମାଇ ଘରେ ବୋଲୁଛନ୍, ଯେତେବେଲେ ତୁମେ ସୁରେଶ ବନରେ ମରିଗଲ, ତମକୁ କିଏ କିଏ ବୋହି କରି ନେଇଥିଲେ, କି ଘିତେ ନେଇଥିଲେ, କି ବସ୍ତାତି ଭରି କରି ନେଇଥିଲେ ବୋଲୁଛନ୍, କି ଖଟେ ନେଇଥିଲେ? ଯଦି ଖଟେ ନେଇଛନ୍ ବୋଲେ, କାଁ ଗଛକେ ସେ ଖଟଟା ତିଆର ହେଇଥିଲା ବୋଲୁଛନ୍, କେନ୍ ନଦୀରେ ତୁମର ପିଣ୍ଡକେ ପୁରେଇଥିଲେ ବୋଲୁଛନ୍, କାଁ କାଠେ ତୁମର ପିଣ୍ଡକେ ପୁରେଇଥିଲେ ଫିର ବୋଲୁଛନ୍। ମୋର ମଲା ବେଲର କଥା ପଚରେଇଛନ୍ ମତେ। ଏତେ ଦୁଃଖର କଥା ରେ ବୁଆ। ମୋର ମଲା ପରେ ଗୋ ମାଇ, ଏଥନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଯେତେବେଲେ ମୁଇଁ ସୁରେଶ ବନରେ ମରିଗଲି ରେ ବାବୁ, ମୋର ମଲା ଖବର ଶୁନିକରି ପାଞ୍ଚି ଭାଇ ପଞ୍ଚୁ ପାଣ୍ଡବ ବସିକରି କାନ୍ଦୁଛନ୍। ଆଜି ମୋର ସଖା କୃଷ୍ଣ ମରିଗଲେ ବୋଲିକି ପାଞ୍ଚି ଭାଇ ବସିକରି କାନ୍ଦୁଛନ୍। ଆଗୋ ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଏ ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ସେଇ ସୁରେଶ ବନରୁ ମତେ ବୋହି କରି କେତେ କୁଶେ ମୋର ପିଣ୍ଡକେ ଥୁଇଥିଲେ କହିଦେମା। ଆଗୋ ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ମାଇ ଗୋ 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଯେତେବେଲେ ସେଇ ସୁରେଶ ବନେ ମୁଇଁ ମରିଗଲି ରେ ବାବୁ, ପଞ୍ଚୁ ପାଣ୍ଡବ ଆସିକରି ସବର ବୁଢ଼ା ବସ୍ତିରେ ଯେତେ ଲୋକ ଥିଲେ ଆସିକରି ମୋର ପିଣ୍ଡକେ ଚନ୍ଦନ ଗଛର କାଠକେ ସେ ଖଟଟା ତିଆର କରିଥିଲେ, ସେ ଚନ୍ଦନ ଗଛର ଖଟ ଥି ମୋର ପିଣ୍ଡକେ ଲଦି କରି ନେଇଥିଲେ। ଆଏ? ଆଗୋ, ଚନ୍ଦନ ଗଛ ବୋଇଲ। ଚନ୍ଦନ ବଏଲେ ନି ହେଇପାରେ ଗୋ। କ୍ୟା ଚନ୍ଦନ ଯେ ଚନ୍ଦନ ନା କହ। ଚନ୍ଦନ ତ ଚନ୍ଦନ, ଆର୍ କାଁ ଚନ୍ଦନ ବୋଲି ପ୍ରକାର ଚନ୍ଦନ ଯେ, କ୍ୟା ଚନ୍ଦନ ଯେ କହ। ଚନ୍ଦନ, ଚନ୍ଦନ ତ ଚନ୍ଦନ ବୋଲସନ୍। କେତେ ପ୍ରକାର ଚନ୍ଦନ ତମେ ନାଇଁ ଜାନି? ଆଗୋ, ସତ୍ୟ ଚନ୍ଦନ, ବାସ୍ତ ଚନ୍ଦନ, ରକ୍ତ ଚନ୍ଦନ, କି ଗନ୍ଧି ଚନ୍ଦନ ଯେ ବି କହ। କ୍ୟା ଚନ୍ଦନ ଯେ କହ, ହେନ୍ତେ ବି ଗନ୍ଧୁଛ, ଗାଧି ଗୁଧା କରି ଆଇବ ଯେ। ଆମେ ଗନ୍ଧୁଛୁ? ହଁ, ତମେ ଗନ୍ଧୁଛ। ଏ ଗନ୍ଧି ଚନ୍ଦନ ହେଲେ ଲୋକ୍ ମାଖତେ ରେ ବାବୁ। ଓଏ। ବାବୁ, କାଁ ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଡ଼ ତିଆର କରିଥିଲେ ବୋଲଛନ୍। ଅଗୁର ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଡ଼ ତିଆର କରି କରି ସେ ଖଟେ ମୋର ପିଣ୍ଡକେ ଲଦି କରି 4 କୋଶ ରାସ୍ତାକେ ନେଇକରି ମୋର ପିଣ୍ଡକେ ଥୁଇଥିଲେ। କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲଛନ୍? ଆଗୋ ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। 7 ଦିନ 7 ରାତି ଦାହ କଲେ, ରାତି ଦାହ କଲେ। 7 ଦିନ 7 ରାତ ତକ୍ ମୋର ପିଣ୍ଡକେ ପୁଡ଼ାଲେ। ହଁ। ଇ ମୋର ଅକ୍ଷୟ ପିଣ୍ଡଟି ପୁଡ଼ିଲା ନାଇଁ, ପୁଡ଼ିଲା ନାଇଁ, ପୁଡ଼ିଲା ନାଇଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସେ ମୋର ପିଣ୍ଡକେ ନେଲେ, ମହୋଦଧି ନଦୀକେ ନେଲେ, ଆମର ପିଣ୍ଡକେ ରଖଲେ, ଆର୍ ସେ ମହୋଦଧି ନଦୀରେ ମୋର ପିଣ୍ଡକେ ପୁଡ଼େଇଥିଲେ। ଅଗୁର ଚନ୍ଦନ କାଠରେ ମୋର ପିଣ୍ଡକେ ପୁଡ଼େଇଥିଲେ। ଫେର୍ କେତେ ଭାର କାଠ ଲାଗିଥିଲା ଆର୍ କେତେ ଘି ଟିନ୍ ଲାଗିଥିଲା? କେତେ ଭାର କାଠ ଆର୍ କେତେ ଘି ଟିନ୍? 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ପୁଡ଼ାଲେ ମୋର ପିଣ୍ଡକେ। ମୋର ପିଣ୍ଡ ନି ପୁଡ଼ଲା। ନି ପୁଡ଼ଲା। ପୁଡ଼ଲା। ଆଣ୍ଠୁରୁ ତଲକେ ପୁଡ଼ିଗଲା, ହଁ। କହନିରୁ ହାତଟା ମୋର ପୁଡ଼ିଗଲା। ଯେତେ ମୋର ପାପ ଅଂଶ ପୁଡ଼ିଗଲା, ମୋର ଦାରୁ ବ୍ରହ୍ମଟା ରହିଗଲା। ଆଗୋ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ। ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ଇ ମୋର ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ମୋର ପିଣ୍ଡକେ ତୁଇ ଉହଲେ ଦେ ବୋଲିକରି ଶୂନ୍ୟରୁ ଆକାଶବାଣୀ ହେଇଥିଲା ଅର୍ଜୁନକେ। ଆଗୋ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ସେଠାରେ ମୋର ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ବାବୁ, ଯେତେବେଲେ ମୋର୍ ପିଣ୍ଡକେ ବାଙ୍କି ମହାନଦୀରେ ଉହୁଲେଇ ଦେଲେ ରେ ବାବୁ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ଯେତେବେଲେ ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ଆର୍ ସେ ମୋର୍ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ତୁଇ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲି କରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ଆଚ୍ଛା, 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 ଆଚ୍ଛା। ସେନୁ ବିଶ୍ୱବସୁ ଶବର ଯାଇକରି ବାଙ୍କି ମହାନଦୀରୁ ମୋର୍ ସେ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରେ। ହଁ। ଶବର ବୁଢ଼ାର ଗୁଟେ ଝିଟେ ଥିଲା। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ପୂଜା ସାମାନ ଖଞ୍ଜି ଦେଲା, ମତେ ବିଶ୍ୱବସୁ ଶବର ସକାଲ ପାଲା ପୂଜା କରୁଥିଲା। ହଏ। ଶୂନ୍ୟରୁ ଆକାଶବାଣୀ ହେଲା, ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର୍ ସେ ଦାରୁ ବ୍ରହ୍ମକେ ନେଇଗଲେ। କେନ୍‌କେ ନେଇଗଲେ? ବର୍ତ୍ତମାନ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଯେ କେନ ଅଛେ ଯେ କହ। ଦେଖି ପାରବ, ଖାଲି ଟୁଆଁ 5000 ଖଞ୍ଜି ପାରବ। ଆଗୋ, 10,000 ବୋଲେ ବି ଖଞ୍ଜିମୁ ଯେ କେନ ଅଛେ ଯେ କହ। ଡୁବି ସରି ଯାଇଛେ ଭରରେ ମା। ହଁ, ତୋତେ ଲାଇ ଡିଙ୍ଗାର। 10,000 ଦେଇକରି ଦେଖି। ଘିନି ଯିବୁ, ଘିନି ପାରୁ। କାଲି ଘିନି ଦେଲୁ କେଁ? ହଏ, ତ ବଢ଼ା। ଯଦି ତାକର ମନ ଲାଗଲା ବୋଲେ, ପଇସା ପତର ଖଞ୍ଜି ହେଇକରି ଯିବେ ହେଲେ, ଯେବେ ପଇସା ପତର ହେବା। ସେ ବସ୍, ଲକ୍ଷ୍ମୀ ବସ୍। ଲକ୍ଷ୍ମୀ ବସ୍ ଆମର ନବୀନ ପଟ୍ଟନାୟକ ଦେଇଛନ୍ ବୋ। 5 ଟଙ୍କା ଲେଖା। 4 ବର୍ଷ ପଢି ନେଇ କରି ମନକର ସବୁ। କହିଦେମା। ହଁ, ନାଇଁ, ତୋତେ ବି ନେବେ ନା ହେଲା 5 ଟଙ୍କା। କହିଦେମା ମୋର୍ ଦାରୁ ବ୍ରହ୍ମ କେନେ ଅଛେ ଯେ। ଆଗୋ, ମୋର୍ ସେ ଦାରୁ ବ୍ରହ୍ମ, ଇ କଳି ଯୁଗେ ମୁଇଁ ପୁରୀରେ ଅଛେଁ, ବଡ଼ ଦେଉଲେ ଅଛେଁ। ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେଁ ଆଛିନ୍। ଠୁଟା ଜଗନ୍ନାଥ ଇ ପୁରୀରେ ବସିଛେଁ। ଇ ମୋର୍ କଳି ଯୁଗର ଭକ୍ତମାନେ ମତେ ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେଁ। ଯେତେ ପାପ କରିଥିଲା ନି ପୁରତା କେଁ ଯାତା, ହେଥିଲାଗି ତ ଆଣ୍ଠୁ ନୁ ତଲକେ ପୁଡ଼ି ଗଲା, ଆର୍ କୁହୁନି ନୁ ତଲକେ ପୁଡ଼ି ଗଲା ଗୋ। ଠୁଟା ଜଗନ୍ନାଥ ଇ ବସିଛେଁ ଗୋ ପୁରୀରେ ଆଛିନ୍। ନ କି ଗୋ ନି। ତୁଇ କରି ହେବୁ। ଆଗୋ ସତମଖଣ୍ଡ ହରିବଂଶ ପଢ଼ ଥରେ ମୋର୍ ନାରୀ ସଗୋ, ପଢ଼ ଥରେ ମୋର୍ ନାରୀ ସ। ସତମଖଣ୍ଡ ହରିବଂଶ ପଢ଼ ଥରେ ମୋର୍ ନାରୀ ସଗୋ, ପଢ଼ ଥରେ ମୋର୍ ନାରୀ ସ। ଇଟା ଅଏଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ବାବୁ, ଯଦି ଅବିଶ୍ୱାସ ଲାଗୁଛେ ବୋଲେ ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଇହାଦେ ହେଲା। ମା, ହେଲାନ ଯେ ତୁମେ ଘରକେ